କେନ୍ତା ଅଛ କୋଶଲବାସୀ? ଭଲ୍ ଭଲ୍ ତ? ଆରୁ ଆମେମାନେ ବି ହେନ୍ତା ହିଁ ଅଛୁଁ। ଆଜି ଆମର୍ ପ୍ରୋଗ୍ରାମ୍ ଅଛେ କୋର୍ଲାମୋଡ଼ାରେ। ତ ଯେନ୍ତା ମୁଇଁ ସନ୍ଧ୍ୟାରେ ବାହାରଲି, ଆମର୍ ନିନିକେ ଟାଟା ବାଏ ବାଏ କରିକିନା ମୁଇଁ ବାହାରି ଗଲି କୋର୍ଲାମୋଡ଼ା। ଦେଖ, ସେ ଶୁଇଛେ। ଆଉ ଦିନେ ପରେ ମାଉସୀ ଘରେ ବି ଯିବେ, ତ ତାର୍ ସାଙ୍ଗେ ଟିକେ ଭିଡିଓ ବନେଇ ନେଇଥିସି ଯେ ରହିପାରବା ବ୍ଲଗ୍‌ରେ ବୋଲିକିନା ବନେଇ ଦଉଛେଁ। ତ ଫିଲହାଲ୍ ଇଟା ଆମେ ବାହାରି ଗଲୁନ କୋର୍ଲାମୋଡ଼ା ଯିବାର୍ ଲାଗି। ଆର୍ ଦେହ ତ ହେନ୍ତେ ବି ମୋର୍ ଟିକେ ଖରାପ୍ ଅଛେ, ଜର୍ ଜର୍ ଲାଗୁଛେ, ଲେକିନ୍ ଫିର୍ ବି ଯିବାର୍ ଲାଗି ପଡୁଛେ। ଯେହେତୁ ପ୍ରୋଗ୍ରାମ୍ ଧରା ହେଇଛେ, ନାଇଁ ଗଲେ ନାଇଁ ଚଲ ବେଲେ ଇଟା ଯାଉଛେ ମୁଇଁ ପ୍ରୋଗ୍ରାମ୍। ସୋ ଇଟା ଦେଖ, ମଧୁ ଘରେ ବି ଆସ୍ଲିନ ଆର୍ ଥଣ୍ଡା ବହୁତ ଲାଗୁଛେ। ଆଉ ବାଟେ ଗଲା ବାଟେ ଆମେ ଇ ଭ୍ୟୁକେ ଦେଖଲୁ, ଜଷ୍ଟ ଟିକେ ନ ମୁଇଁ ଭିଡିଓ ବନେଇ ପାରଲି। ଫେର୍ ପହଞ୍ଚି ଗଲୁ ଇଟା ଆମେ ଗୁଟେ ଜାଗାକେ, ଯେନୁ କି କିନି ଯାତ୍ରା ହଉଥିଲା, ତ ମତେ ଭୋକ୍ ବି କରିଥିଲା, ତ ଆମେ ଢୁକି ଗଲୁ ଦୁଇ ଲୁକ ଭିତରକେ ଯାତ୍ରା ଦେଖି। ଆଉ ତାର୍ କିଛି ଟାଇମ୍ ପରେ ଆମେ ପହଞ୍ଚି ଗଲୁ ଆମର୍ ଜାଗାକେ, ଯେନ୍ଟା କି କୋର୍ଲାମୋଡ଼ାକେ ଗଲୁ। ସେନୁ ନାସ୍ତା ଫାସ୍ତା ଖାଏଲୁ ଆର୍ ଫିଲହାଲ୍ ବାହାରି ବି ସାଏଲୁନ। ଆଉ ଦେଖ, ଇ ଜାଗା ଯେନ୍ ଜାଗାରେ ଆମେ ପେଣ୍ଟିଂ ହଉଥିଲୁ, ଜାଗା ବହୁତ ଜକ୍ସନ୍ ଥିଲା ଆଉ ଲାଇଟ୍ ବି ଭଲସେ ନାଇଁ ଆସୁଥାଇ ଆର୍ ପ୍ରୋବ୍ଲେମ୍ ହଉଥିଲା ବହୁତଟେ, ବେଲେ ସେଥିର୍ ଲାଗି କମ୍ ଜହ କିନା ଟିକେ ଟିକେ କିନା ମୁଇଁ ଭିଡିଓ ବନେଇଛେଁ। ଯେତ୍କି ଅଛେ ମୁଇଁ ସେତ୍କି ଭିଡିଓ ବନଉଛେଁ। ଆର୍ ଇଆଡ଼େ ଇମାନେ ଦୁହେଁ ଫଟୋ ହଉଛନ୍ ଦେଖ। ଆଉ ମୁଇଁ ଆର୍ ପ୍ରିୟଙ୍କା ଦାଁତ୍ ଖାଲି ଦେଖାବାରଟା ଜାନିଛୁଁ, ଆର୍ କାଣା ଜାନିଛୁଁ? ଖାଲି ଦାଁତ୍ ଦେଖା ବେଲେ ଆମରଟା ଆଗ୍ ହୁଏ। ଆର୍ ସିଆଡ଼େ ବିନି ତାର୍ ହାତ୍ କାଣା ଗୁଟେ ହେଇଥିଲା ବେଲେ ସେ ଦେଖଉଥିଲା, ଦେଖ ମୋର୍ ହାତ୍ ଏନ୍ତା ହେଇଛେ, ସେନ୍ତା ହେଇଛେ ବୋଲିକିନା। ତ କିଛି ଟାଇମ୍ ପରେ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେଇଗଲା। ଆଉ ଯେନ୍ତା ଡାନ୍ସ କରସୁଁ ଆମେ, ଫାର୍ଷ୍ଟ ଆମେ ତେଥିରୁ ସେ ଭାଞ୍ଜି ମାନେ ହେନ୍ତା ହେନ୍ତା କରି ଡାନ୍ସ କରି ପକାଲୁ। ଆଉ ଇଟା ଆମର୍ ମିଷ୍ଟି ନିନି ଡାନ୍ସ କରୁଛେ। ଆଉ ଇଟା ଜୟଦା ପାଖେ ଭିଡିଓ ଥିଲା, ମୁଇଁ ମାଗିଛେଁ ଆରୁ ଆପଣମାନଙ୍କୁ ଦେଖଉଛେଁ। ଆଉ ଇଟା ଯେନ୍ ଆଡ଼େ କିନି ଠିଆ ହେଇଥିଲେ ସଭେ, ସିଆଡ଼େ ଦାଦା ଭିଡିଓ ବନେଇଛନ୍ ଯେ କେତେ ଲୋକ୍ ଅଛନ୍ ଯେ ଜାନି ନାଇଁ ହେବାର୍। ଯଦି ଆଗରୁ ଭିଡିଓ ବନେଇଥିଲେ ଆପଣମାନଙ୍କୁ ବି ଦେଖେଇଥିତି, ବହୁତ ଲୋକ୍ ଥିଲେ। ଆଉ ଇ ଗାଁକେ ଆସବାର୍ ଇଟା ଆମର୍ ସେକେଣ୍ଡ ଟାଇମ୍ ଏ। ଆଉ ଥରେ ତ ଆଇସିଥିଲୁ, ବହୁତ ହିଟ୍ ପ୍ରୋଗ୍ରାମ୍ ହେଇଥିଲା, ଆରୁ ଇଥର ବି ବହୁତ ହିଟ୍ ପ୍ରୋଗ୍ରାମ୍ ହେଲା। ଲେକିନ୍ କାଁ କରବ, ପହେଲା ଯେତେବେଲେ ଆସିଥିଲୁ କିନ୍ତୁ ସେଥର ବହୁତ ଟି ଭିଡ଼୍ ଥିଲେ, ପୁରା ବହୁତ। ଆଉ ଇଥର ଟିକେ କମ୍ ଥିଲେ, କାଁ ଯେ ଥିଲେ, କାଣା ଥିଲେ ମୁଇଁ ନାଇଁ ଜାନି, ବାକି ବହୁତ ଟିକେ କମ୍ ଥିଲେ। ତ ଆମର୍ ଡାନ୍ସ ଇଟା ହେଇଗଲାନ, ଯେନ୍ଟା କି ଆମେ ଝି ରତନ୍ ଡାନ୍ସ କରୁଛୁଁ। ଏ ପାଖର୍ ଟି ଗଡ଼ପାଲି ଗାଁର ସବୁ ଛୁଆମାନେ ଆମର୍ ଚଟନି ମାଷ୍ଟର ଡ୍ୟାନ୍ସ ଗ୍ରୁପ୍ ସାଙ୍ଗେ ମିଶିକରି ବହୁତ ଜାଗାକେ ଯାଉଛୁନ୍। ଆଉ ସେ ନିନି ବି ଗୁଟେ ବ୍ୟାଙ୍କକେ ଯାଇକରି ପଇସା ପତର୍ ଦିଆଦି କରସି। ଯେନ୍ ଦିନେ ପ୍ରୋଗ୍ରାମ କରବ ଚଟନି ମାଷ୍ଟର ଡ୍ୟାନ୍ସ ଗ୍ରୁପ୍, ଆଗର୍ ଦିନେ କୁର୍ଲାମୁଡ଼ା ଲୁକେ ପଲେଇ ଯିବ, ଯାହା କାଢ଼ବାର ଅଛି କାଢ଼ି ଆନବ, ଆମକୁ ଦେବାର୍ ଲାଗି ଅଛେ। ହଉ ନାଇଁ, ନାଇଁ ହେଲେ ଲୋନ୍ ଆନିଥିବ ବୋଲ। ଲୋନ୍ ହେଲେ ଆନିଥିବ ତାକର୍ ନା। କାଣା ବଲବେ ବୋଲିକରି ଜୁଏଲା ଲାଗି ଦେଖୁଛନ୍ ଗୁଟେ ଗୁଟେ। ଆମେ ପଲେଇ ବୋଲଛୁ ଆଜ୍ଞା, ପଇସା କାଢ଼ି, ଇ ଗାଁଟା ଆଗକୁ କାଢ଼ବୁ। ହଁ। ହଁ। କୁର୍ଲାମୁଡ଼ା ବାଲା ବାହାର କରି ରଖି ନେଇଥିବ। ରଖି ନେଇଥିବ। ଠିକ୍ ଅଛେ, ବୋଇଲେ ଆମେ ଡ୍ୟାନ୍ସ ଟିକେ ଦେଖବାର୍ କେ ଚାହୁଁଛୁ ତୁମ। ଯେନ୍ତା ହେଲେ ବି ଆମେ ଦୁଇ ଲୋକ ଡାନ୍ସ କଲେ ନା, ପୁରା ଷ୍ଟେଜ୍ ହଲି ଯାଏସି। ତ ଇଟା ଆମେ ହାଇତୁନ୍ ମୁଲକି ହସି ମାଡାଲା ମାଡାଲା ଥିନ୍ ଡାନ୍ସ କରୁଥିଲୁ ତ। ବବି ନାନୀ ଘରକୁ ଦେଖୁଗା। ଏଇଟା ନା, ତାରି ନା, ତାରି ନା ଦେଖୁଗା। ଏ ବିନି। ଏ ବିନି, ଟିକେ ଅଲଗୁ ତ। ଦିଦି। ନାଗୋ ପିଙ୍କି ଦିଦି। ଓ କଲି ବହେନ, ଓ କଲି। ପହଲା କାହାକେ ଡାକମା ଗୋ ଦିଦି? ମତେ ଡାକ ରେ। ୱାଲା ତୋର ରୁକୁ ସୁନା କେ ଡାକ। ରୁକୁ ସୁନା ନାସି ଗୋ ନାନୀ। ଉମା କେ ଡାକ। ମତେ ଡାକୁଛୁ ନିଜେ। ମା ଦେଖ, ମା ଦେଖ, ମା ଦେଖ। ସେତେନ ମାରି ଦିସି। ସୋ, ତାରପରେ ବିନି ଆର୍ ପ୍ରିୟଙ୍କା ପଇସା ପାଇଥିଲେ, ବେଲେ ସେଥିର ଲାଗି ଆମକୁ କହିଲେ କି ଚାଲ ଖାଇଯିମା କାଣା ବୋଲିକରି କହିଲେ। ତ ସେଥିର୍ ଲାଗି ଇଟା ଆମେ ଖାଇ ପଲେଇ ଆସ୍ଲୁ। ଆଉ ଦେଖ, ଇଟା ବିନି ଦେଖଉଥିଲା କି ତାର୍ ହାତେ ସୁଜି ଗୁପି ହେଇଥିଲା ଲେଖା ଲାଗୁଛେ, ବେଲେ ବ୍ଲଡ୍ ବାହାରୁଥିଲା ଯେ ସେ ଦେଖଉଥିଲା। ଆଉ ମୋର୍ ଭଏସ୍ କେ ଟିକେ ଇଗ୍ନୋର କର, କାଏଁ ଯେ କି ବେଲେ ମତେ ଥଣ୍ଡା ହେଇଛେ। ତ ସେ ଆଉ ଥଣ୍ଡା ହେବାର୍ ଲାଗି ମୋର୍ ଗର୍ ଘେ ଘେ ବସି ଯାଉଛେ, ଆର୍ କହି ବିଲକୁଲ ନାଇଁ ହେବାର୍, ପୁରା ଫେର୍ ପାଏନ୍ ଟିକେ ପିଇବ କି କଲେ ଯାକର୍ ଫିର୍ ଯେନ୍ତା ଆବାଜ୍ ଆଉଛେ ସେଟା ଆଉଛେ। ତ ଇଟା ଦେଖ, ଆମର୍ ଛୁଆ କରିକିନା ଦେଖୁଥିଲା, ତ ତାହାକେ ମୁଇଁ ଇଟା ଭିଡିଓ ବନଉଥିଲି। ବାକି ମାନେ ବି ସମସ୍ତେ ଯେତେ ଅଛନ୍, ଆମର୍ ନୂଆ ଡାନ୍ସର ହଉ କି ଆମର୍ ଇ ଡାନ୍ସର ମାନେ ହଉ, ସମସ୍ତେ ଇଟା ବସିକିନା ଆମର୍ କଥାବାର୍ତ୍ତା ଲାଗୁଛୁ। ଆରୁ ଇଟାକେ ମିଷ୍ଟିର ବାପା ମାଜା ଆନି ଦେଇଥିଲେ, ତ ଇଟା ସମସ୍ତେ ଖାଉଛୁ ଆମେ। ବହୁତ ଭଲ୍ ଲାଗ୍ସି ଇନର୍ ମାଜା, କାଣା କହେମି। ଆର୍ ସଭେ ଅଥା ବିଥା ହେଇକିନା ଇଟା ଶୁଇଛନ୍, ବସିଛନ୍। କମ୍ ଜାଗା ଏ ବେଲେ କିନି ପୁରା ଜାକି କୁଚି ହେଇକିନା ବସ୍ଲା ବାଗିର୍ ଲାଗୁଛେ। ସୋ କିଛି ଟାଇମ୍ ପରେ ଆମର୍ ପ୍ରୋଗ୍ରାମଟା ଏଣ୍ଡ ହେଲା। ଏଣ୍ଡ ହେଇ ସାରଲା ପରେ ସମସ୍ତେ ଆମେ ଖାଇବାର୍ ଲାଗି ଆସ୍ଲୁ। ଆଉ କେନ୍ତା ବସିଛୁଁ ଦେଖ, ଗଲା ଥର ବି ଆମେ ଇନୁ ହିଁ ଖାନା ଖାଇଥିଲୁ, ଆର୍ ଇ ବର୍ଷ ବି ଆମେ ଇନୁ ହିଁ ଖାନା ଖାଉଛୁ। ଆଉ ଖାନା ବହୁତ ମସ୍ତ ଥିଲା, ବହୁତ, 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 ପୁରା ବହୁତ ଭଲ୍ ଲାଗୁଥିଲା ଖାନା। ଆଉ ରାତିରେ ଯେତେବେଲେ ପ୍ରୋଗ୍ରାମ ସରଲା କି ଖାନା ଖାଇବ ନା, ପୁରା ମସ୍ତ ଲାଗ୍ସି। ସୋ ଯେନ୍ତା ଆମେ ଖାଇ ଖୁଆ ସାରଲୁ କି ମସ୍ତ ମସ୍ତ ଲିଚୁକେ ଦେଖିକିନା ଆଗକେ ବଢ଼ଲୁ। ଆଉ ବହୁତ ବଢ଼ିଆ ଡେକୋରେସନ୍ କରାହେଇଛେ ଇନୁ, ମସ୍ତ ଫଟୋ ହେବ। ତାରପରେ ଆମର୍ ନିନି ଦେଖ କେନ୍ତା ଡାନ୍ସ କରୁଛେ। ସୋ ଖାଇ ଖୁଆ ସାରଲୁ କି ଶୁଇବାର ବ୍ୟବସ୍ଥା କଲୁ। ଆଉ ଜାଗା ଯେନ୍ତିରୁ ଦିଆ ହେଇଥିଲା, ଭଗବାନ, ଅର୍ କେଭେ ଏନ୍ତା ଜାଗା ନାଇଁ ମିଲୁ। ବେଲେ କାଁ କରି ବେଲେ ଜାନିଛ, ଇନୁ ବହୁତ ଜକ୍ସନ୍ ଥିଲା, କେତେ ଲୋକ୍ ଅଛୁଁ ଆରୁ ଜାଗା ଦେଖ, କେନ୍ଥି ଶୁଇମୁ କହ ତ? ତ ସେଥିର୍ ଲାଗି ଗୌରଦା ଘରେ ପଲାଲେ, ଆରୁ ଆମେ ଆମରଟା ତ ଦୁରିଆ ରାସ୍ତା ହେବା ବୋଲିକିନା ଆମେ ଶୁଇ ପଡ଼ଲୁ।